ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। ଆଉ ଆଜି ହଉଛେ 4 ତାରିଖ। ଆଜି ପୁରା ଦିନଟା ହଚପଚ। ସକାଲୁ ଇଟା ବାହାରି ପଡଲୁନ, ମୁଇଁ ଯାଉଛେ ରମା ନାନୀର ପାର୍ଲରକେ, ହେୟାର ଟିକେ ଷ୍ଟ୍ରେଟ୍ କରବାର୍ ଲାଗି। ଆର ହାତେ ଗରିଲା ପଟ୍ ଧରିଛେଁ, ହେଥିଲାଗି ମୋର୍ ମେହେନ୍ଦି ଦେଖେଇ ନାଇଁ ପାରବାର୍, ତ ଟିକେ ପରେ ଦେଖାମି। କାଲିନୁ ଆଏଜ୍ ତକ୍ ଯେନ୍ ବି ନୂଆ ସବସ୍କ୍ରାଇବର ଜୁଡ଼ିଛନ୍ ଆମର୍ ଚ୍ୟାନେଲରେ, ସେମାନଙ୍କୁ ହାର୍ଦ୍ଦିକ ସ୍ୱାଗତ। ପୁରୁଣା ଭିଡିଓ ମାନେ ବି ଦେଖବେ, ବହୁତ ସାରା ରେସିପି, ନିଜର ବାବଦରେ ବହୁତ ଜିନିଷ ସେୟାର କରି ସାରିଛେଁ। ଆଉ ମୋର୍ ୟୁଟ୍ୟୁବର ଫ୍ୟାମିଲି ମେମ୍ବର ମାନଙ୍କୁ ଆଜିର ଇ ଭିଡିଓକେ ବହୁତ ବହୁତ ସ୍ୱାଗତ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭ୍ଲଗିଂ। ବହୁତଟେ ଜିନିଷ ଆଜି ଦେଖବାକେ ମିଲବା, ଶୁନବାକେ ମିଲବା ଆଉ ଗପବାକେ ମିଲବା। ତ କଣ୍ଟିନ୍ୟୁ କରୁନ୍ ଭ୍ଲଗ, ମୁଇଁ ଚାଲଲି ପାର୍ଲର। ହଁ। ତ ଆମେ ଏଇଟା ବାହାରି ପଡଲୁ। କହିଥିଲି ମୁଇଁ ଯିବାର ଅଛେ, ଏଇଟା ସେ ସରପ୍ରାଇଜିଂ ଜାଗାକେ ନାଇଁ ଯିବାର, ଅଲଗା ଜାଗାକେ ଯାଉଛେ। ଆପଣ ମାନେ ସମସ୍ତେ ତାଙ୍କର ଭ୍ଲଗ ଦେଖୁଥିବେ। କୁନମୁନ ନାନୀ, ମୋର ବଡାପାଙ୍କର ଝିଅ ଯେନ୍, ତାଙ୍କର ଶାଶୁ ଖରାପ ହେଇଯାଇଛନ୍, ତ ତାଙ୍କର ଘରକେ ଟିକେ ଆମେ ଏଇଟା ଯାଉଛୁ ସୁନ୍ଦରଗଡ଼। ଆଉ ତାର ବାହାରେ ସଞ୍ଜୁ ନାନୀ, ସଞ୍ଜୁ ନାନୀଙ୍କୁ ବି ଦେଖିଛନ୍ ମୋର ଭ୍ଲଗରେ, ଜାନିଥିବେ। ରମା ନାନୀଙ୍କର ନନ୍ଦ ସଞ୍ଜୁ ନାନୀ, ତାଙ୍କର ଘରକେ ଯିମୁ। ଆଉ ବର୍ଷୁ ଘରକେ ଯିମୁ, ମୋର ବେଷ୍ଟ ଫ୍ରେଣ୍ଡ ଯେ, ତାକେ ବି ଭ୍ଲଗରେ ଦେଖିଛନ୍। ତ ମେନ୍ ମୋଟିଭ ଅଛେ ନାନୀଙ୍କର ଘରେ ଠିଆ ଉଠବାରଟା। ଆଉ ଖୁସିରେ ସାମିଲ ହଉ ନାଇଁ ହଉ, ଏନ୍ତା ଟାଇମରେ ହେବାର ଜରୁରୀ ଥିସି, ମୁଇଁ ଭାବସି। ତ ଆକ୍ଚୁଆଲରେ ମୁଇଁ କାମ ଘରରେ ଯିବାର କଥା, ବାକି ମୁଇଁ ଆଗରୁ ଇଥିଲେ ପଲେଇ ଯାଉଛେଁ କି ଆଜି ରାତି ଏକା, ସେଟା ଅଲଗା ଭ୍ଲଗରେ ପାଇବେ। ସରପ୍ରାଇଜ ଇନ ଏଣ୍ଡ କରିଦଉଛେଁ। ଆମର 10th anniversary ଅଛେ 6 ତାରିଖ, ତ ଆମେ ପୁରୀ ପ୍ଲାନ୍ କରିଛୁ। ତ ଆଜି ରାତିରେ ବସ୍ ଅଛେ, ତ ମୁଇଁ ହେଥିଲାଗି ହରବରରେ ଆଜି ପଲଉଛୁ। ମୁଇଁ, ରମା ନାନୀ, ମା ଆଉ କେଶୁ କରି ଯାଉଛୁ। ତ ଏଇଟା ତ ଫର ସିଓର କି ମୁଇଁ ସେନ କିଛି ଭ୍ଲଗିଂ ନାଇଁ କରେ, ବଟ୍ ବର୍ଷୁ ଘରକେ ଯିମି, ସଞ୍ଜୁ ନାନୀ ଘରକେ ଯିମି, କେତେ ସ୍ପେଶାଲ ମେମ୍ବର ମାନଙ୍କୁ ଭେଟମି, ତ ସେ ଭ୍ଲଗଟା ମୁଇଁ କରୁଛେଁ। ଆଉ ଫେର୍ କାଲିଠାନୁ ଷ୍ଟାର୍ଟ ହେଇଯିବା ଆମର ଜର୍ଣ୍ଣି ବାଲା ଭ୍ଲଗ, ଫୁଲ ବୁଲା କିନ୍ଦ୍ରା ଆଉ ଫୁଲ ସରପ୍ରାଇଜିଂ ବାଲା। ଆଉ ଇଟା ଏ କି ମୁଇଁ ବାବୁଙ୍କୁ ମୂଳରୁ କହିଥିଲି ଆମର 10th ଆନିଭର୍ସରୀରେ ଗ୍ୟାଦରିଂରେ ଗୁଟେ ପାର୍ଟିଟେ କର୍ମା, ଅର୍ ଏଲ୍ସ ବାହାରକେ ମତେ ଆଉଟ ଅଫ ଇଣ୍ଡିଆ ନେଇକି ଯିବ ବୋଲିକିରି। ବଟ୍ କରୋନା ଚକ୍କରରେ ମେହରବାନ ହେଇଗଲା ମୋର ହଜବେଣ୍ଡ କେ, ଖର୍ଚ୍ଚା କମେଇ ଦେଲା। ତ ପୁରୀ ମନ୍ଦିର ତାଙ୍କର ବହୁତ ଦିନୁ ବୁଲବାର ଇଚ୍ଛା ଥିଲା, କେଶୁକେ ନନ୍ଦନକାନନ ଦେଖାବାର ଥିଲା, ଆଉ ଭୁବନେଶ୍ୱର ଆଡୁ ବହୁତ ଦିନୁ ଆମେ ନାଇଁ ଯିବାର ତାଲି। ତ ଭାବଲୁ କି ଏଇଟା ହିଁ ବେଷ୍ଟ ହେବା। ତ ପୁରୀ ମନ୍ଦିର ଦର୍ଶନ କରମୁ, ଭୁବନେଶ୍ୱର ବୁଲା କିନ୍ଦ୍ରା କରମୁ, ଆଉ ଯାହା ବି ହେଟା ପ୍ଲାନିଂ ଅଛେ, ବହୁତ ଦିନୁ ଥିଲା, ଏଟ ଲାଷ୍ଟ ଇମ୍ପ୍ଲିମେଣ୍ଟ ହେଇଗଲା ପ୍ରଭୁଙ୍କର ଦୟାରୁ। ଯାଉଛୁ, ଏନ୍ଜୟ କରମୁ। 5-6 ଦିନ ଟ୍ରିପ୍ ଅଛେ, ଦେଖୁ କେନ୍ କେନ୍ ଆଡେ ଯାଉଛେଁ। ଯେନ୍ ଆଡେ ବି ଯିମି ଆପଣଙ୍କୁ ତ ସିଓର ନେଇକି ଯିମି। ତ ଆଜି ଚାଲୁନ୍ ଆପଣଙ୍କୁ ସୁନ୍ଦରଗଡ଼ ବୁଲେଇକିରି ଆନୁଛେଁ। ତ ଚାଲୁନ୍ ଯିମା। ମୁଇଁ ଚୁଟି ଷ୍ଟ୍ରେଟ୍ କରିଛେଁ, କେନ୍ତା ଦିଶୁଛେଁ ସେଟା ବତାବାର ବିଲକୁଲ ବି ନାଇଁ ଭୁଲବେ। ଆଉ ବାକିଟା ନେକ୍ସଟ ଭ୍ଲଗରେ, ତ କଣ୍ଟିନ୍ୟୁ କରୁନ୍, ଆମେ ହେଟା ବାହାରସୁଁ। କାଇଁ ଯାଉଛୁ? ଜାଣିଛି। କାଇଁ ଆଇଲୁ ରେ? ହଁ, କାହିଁ ଆଇଛୁ ତୁଇ? ଚାଲ, ଜଲଦି ଚାଲ। ତ ଆମେ ଏଇଟା ପହଞ୍ଚିଲୁ ବର୍ଷୁ ଘରକେ, ଆଉ ତିନ୍ ମହଲା ଉପରେ ରହେସି, ତ ସିଢ଼ି ଚଢ଼ା ଚାଲିଛେ। ମୁଇଁ କରମି କି ତୁଇ କରବୁ? ଚଲା? ସିଓର? ଆଜିର୍ ପ୍ଲାନିଂରେ ସକାଲର୍ ଟିଫିନ୍ ହେଲା ବର୍ଷୁ ଘରେ, ଲଞ୍ଚ ହେବା କୁନମୁନ୍ ନାନୀ ଘରେ, ଆଉ ଇଭିନିଂର ଚାହା ହେବା ସଞ୍ଜୁ ନାନୀ ଘରେ। ତ ହେନ୍ତେ ହିଁ ଥିଲା। ଆଉ ଷ୍ଟାର୍ଟିଂରେ ଯେନ୍ ଦେଖଲେ କବାଟ ସାଇଡ୍ରେ ସେ ଠିଆ ଉଠିଥିଲା। ଆମର୍ ସବୁବେଲେ ଯେବେ ଭେଟଲେ ହେଇଟା ନ ଥିସି, ଯେହେତୁ ସେ ମୋର୍ନୁ 2 ମାସ୍ର ବଡ଼୍, ତ ସେ ବଡ଼୍ ହେବାର୍ ସବୁବେଲେ ଜତାସି ମତେ। ସେ ରମା ନାନୀକେ ଆଉ ମା'ଙ୍କୁ ଜୁହାର ହେଲା। ତ ଏହେଦେ ବାରି ହେଲା କି ମୁଇଁ ତାକେ ପଚରାଲି, ତ କେନ୍ତା ଜୁହାର ମୁଇଁ ତତେ କରମି, ମୁଡ଼ିଆ ମାରମି କି କେନ୍ତା କରମି? ତ ହେଟା ମତେ ସେ କହୁଥିଲା, ଉନ୍ନି ତ ଧରିଛୁ, ବାହ୍ମନ ମୁଡ଼ିଆଟା ମାର୍ ବୋଲିକିରି। ତ ହେନ୍ତେ ହିଁ ଚାଲିଥିସି ଆମର୍ ଦୁଇ ଲୋକର୍ ନାଟକ୍। ଆଉ ରମା ନାନୀ ଇଟା ସୁଟ୍ କରୁଛନ୍, ତ ବାହାରର୍ ନଜାରା ତାଙ୍କୁ ବହୁତ ଭଲ୍ ଲାଗୁଛେ, ତ ସେଥିର୍ଲାଗି ସେ ଝରକା ଆଡ଼େ ବାର୍ ବାର୍ ଦେଖଉଛନ୍। ଆପଣ ମାନେ କେନ୍ତା ଅଛନ୍? ହଁ, ଆପଣ ମାନେ କେନ୍ତା ଅଛନ୍? ଆଉ କେନ୍ତା କହୁଛୁ, କହ ତ ଟିକେ। ଆପଣ ମାନେ ଏବେ ବିଜି ଅଛନ୍। ଆପଣ ମାନେ ବିଜି ଅଛନ୍? ଫୋନ କରିଥିଲେ? ତୁ ରହିଯା ବର୍ଷୁ ମା ପାଖେ। ଆମେ ପୁରୀ ନାନୀ ଅଛେ, ନାନୀ ଅଛେ ଯେ ରହିବି ଯିବା। ନାଇଁ, ମୁଇଁ ଯିମି। ବାଏ କରିଦେ। ବାଏ ଦେ। ହଁ, ବାଏ। ତମେ କେବେ ଆଇବ କହ? ତମେ କେବେ ଆଇବ କହ? ତମେ କେବେ ଆଇବ? ବର୍ଷୁ ବଡ଼ ମା କେ କହ। ତମେ ଯେବେ ନାଇଁ ଆସବ, ତମର ମା ର ଇ ଗୁଟେ କାମ ହେ, ଆମନିକେ ଆଇଲେ ବି ନେଇ କରି ଆଇବେ, ଆର୍ ଆମେ ତମନିକେ ଗଲେ ବି ଆମକୁ ନେଇ କରି ଯିବେ। ତ ବର୍ଷୁ ଘରୁ ପଲେଇ ଆସଲୁ, ଆଉ ନେକ୍ସଟ ଷ୍ଟପେଜ ହଉଛେ ସଞ୍ଜୁ ନାନୀ ଘରକେ। ତ ଯାଏସୁଁ, ହଁ, ଜାନିଛେଁ ଗଲି ନା, ତ ଆଗକେ ପଲେଇ କରି କାଟମା। ସେ ଗଲିରେ ମୁଇଁ ଢୁକେଇ ପାରମି ଲେକେ ମତେ ବି କନଫିଡେନ୍ସ ନି ପୁରି। ନାଇଁ, ମେଲା ଥିବା ବେଲେ ତ ଢୁକେଇ ହେଇଯିବା। ଗାଡ଼ି ଘୋଡ଼ା ଥିଲେ ନାଇଁ ହୁଏ। ତ ଚାଲୁନ୍ ଫେର୍ ସଞ୍ଜୁ ନାନୀ ଘରେ ପହଞ୍ଚିଲେ ମୁଇଁ ନିଶେ ଆପଣ ମାନଙ୍କର ସାଙ୍ଗେ କଥା ଲାଗମି। ତ କଣ୍ଟିନ୍ୟୁ କରୁନ୍ ଭ୍ଲଗ, ଆଜି ଫୁଲ ଏଣ୍ଟରଟେନମେଣ୍ଟ ଦେବାକେ ଟ୍ରାଏ କରମି। ତ ଏବେ ଇଟା ପହଞ୍ଚି ଗଲୁ ସଞ୍ଜୁ ନାନୀ ଘରେ, ଆଉ ସମସ୍ତଙ୍କର ଗପସପ୍ ଚାଲିଛେ। କେଶୁର ସାଙ୍ଗେ ଇଟା ମୋର୍ ଦୁଇ ଭାଞ୍ଜି ଲାଗୁଛନ୍, ଆଉ ଆମେ ମାନେ କଥା ହଉଛୁଁ। ସଞ୍ଜୁ ନାନୀ ରେଡି ନାଇଁ ହେବାର୍ ତାଲି, ତ ତାଙ୍କୁ କହିଲି ରେଡି ହ, ଜଲଦି ଯିମା, ଲେଟ୍ ହେବା ବୋଲିକିରି। ଆମେ ପହଞ୍ଚି ଗଲୁ ନା ଇଟା ସଞ୍ଜୁ ନାନୀ ଘରକେ, ଆଉ ବସିଛୁ, ନାନୀ ରେଡି ହଉଛନ୍। ତାରପରେ ଯିମୁ କୁନମୁନ ନାନୀ ଘରକେ, ଆଉ ସେନ ଟିକେ ବେଲ୍ ରହମୁ। ଫେର୍ ବ୍ୟାକ୍ ସଞ୍ଜୁ ନାନୀ ଘରକେ, ସେନ ଫେର୍ ଟିକେ ଚାହା ପାଣି ହେଇକି ଇଭିନିଂ ର ବାହାରି ପଡମୁ ଘର। ତ ଦେଖସି, ମୁଇଁ କୁନମୁନ ନାନୀ ଘରେ କିଛି ବି ଭ୍ଲଗିଂ ନାଇଁ କରେ, ଆଗରୁ ଏକା କହି ଦଉଛେଁ। ତ ଇନ ଯେନ୍ଟା ଯାହା ଗପସପ୍ ଯାହା ବି ହେବା। ଘରକେ ଆଇବାର ଥିଲା ତ। ଆମର ଇଏ ତ ବଜାର ଘାଟ ସବୁଆଡେ ବୁଲି ବୁଲି ଆଇବ। ସେ କୁନା କହୁଥିଲା ରେ କୁନା। ହଁ, ଏ ମୋ ନାନୀ କଥା ହେବା। ମୋ ନାନୀ କଥା। କିଏ ନାନୀ? ମିଲି। ହ୍ୟାଲୋ। ହଁ ନାନୀ, ନମସ୍କାର। ଟିଂ ଟିଂ। କହ। ଖଟ୍ ଖଟ୍। ନାଇଁ କହ। ଆରେ କେନ୍ ମାଛ ଏଟା କହ? ଏଟା କେନ୍ ମାଛ? ଲଲ୍। ଲଲ୍। ଟ୍ରେନ ସାଙ୍ଗେ। କାଣା କହିଲୁ? କାଣା କହିଲୁ ଟ୍ରେନ କେ? ଟ୍ରେନ କେ କହିଲି, ତାର ସାଙ୍ଗେ ବେଗ ବି ଆନବା। ବେଗ ବି ଆନବା? ଆଜି ତତେ ଭରବା ନା? ନାଇଁ। ଆଉ? କାଲି ଟ୍ୟୁସନରୁ ଆଉଥିଲା। ଟ୍ରେନର ଅଛେ। ମୁଁ କହିଲି, ମୋର ବେଟା କାଣା ବନେଇଦେମି ଘରେ ଟିଫିନ? ତୁଇ ଯା ଟିକେ ବନେଇଦେଲେ ବି ଚଲିଯିବା। ତୋ ସାଙ୍ଗେ ବେଗ ବି ଆନବୁ, ଠିକ ଅଛି? ଆଉ ଟିକେ, ଆଉ ଟିକେ, ଆଉ ଟିକେ। ଆ ତ, ଆ ତ। ଦାଦା, ତମର ଦେହ ପା ସବୁ ଭଲ ଅଛେ ତ? ତମେ ଠିକ ଠାକ ଅଛ ତ? ଅରେ ବାବୁ, ଠିକ ଠାକ ଅଛେ। ଶୁନ ତ, ମତେ ନେବୁ କି ନି ତୁମ ଟ୍ରେନ ଥି? ନେବୁ ତ? ନନ୍ଦନକାନନ ଗୋଟେ କୁମ୍ଭୀର ଆଣିଦେବେ। ଆରେ, ମତେ ତ ମେସେଜ କରବାର ଥିଲା। ମେସେଜ କରବାର ଥିଲା ବୋଲେ। ତାର ମା ବାପ ଜିତିଯିବା। ଜିତିଯିବା ତାର ମା ବାପ। କାଁ ଯେ ନାଇଁ ଆନୁ? ପରେଶାନ କଲି ପରେ। କାଁ ବୋଲି ପରେଶାନ କଲେ ତୋତେ ନାନୀ? ହଁ? ତୁଇ ବିନା ମତଲବ ପରେଶାନ ହଉଛୁ ବାବୁ। ବିନା ମତଲବ ପରେଶାନ ହଉଛୁ ତୁଇ। ତମକୁ ପରେଶାନ କଲି। ହେଲା, ଖସରିବୁ କାଁ? ହେଲା, ଖସରିଲୁ। ତ ଏଟା ହଉଛନ୍ ମୋର ଆଉ ଜଣେ ଭାଞ୍ଜି, ତାଙ୍କର ନାଁ ହଉଛେ ସୋନାଲିକା। ମୁଇଁ ବି ଆଜି ଫାର୍ଷ୍ଟ ଟାଇମ ଭେଟଲି। ଆଉ ତାର ସାଇଡ୍ ରେ ଅଛନ୍ ଶ୍ରେୟା ଭାଞ୍ଜି। ଶ୍ରେୟା ଭାଞ୍ଜିକୁ ସମସ୍ତେ ଜାନିଥିବେ, ଆଉ ଯେନ୍ ମାନେ ବି ନାଇଁ ଜାନି, ଡେସ୍କ୍ରିପସନ ରେ ତାଙ୍କର ପାଇଯିବେ ଲିଙ୍କ, ଯାଇକିନା ତାଙ୍କର ଚ୍ୟାନେଲ ବି ଟିକେ ସବସ୍କ୍ରାଇବ କରିଦେବେ। ଆଉ ସୋନାଲିକାକୁ ମୁଇଁ ଆଜି ପହେଲା ଭେଟଲି, ଆଗରୁ କେବେ ନାଇଁ ଭେଟି। ଆମେ ମାଇର ବହୁତ ବଡ ଫ୍ୟାନ। ସ୍ପେଶାଲି ମୋର ବଡ ବାପା ଘରେ, ମାନେ ଡେଲି 1 ଆୱାର ଶ୍ରେୟାର ବ୍ଲଗ, ମାଇର ବ୍ଲଗ, ଆଉ ଗୋଟେ ଗୁଜରାଟର ବ୍ଲଗର, ଆମେ ତିନି ଜଣଙ୍କରଟା ଡେଲି ମାନେ ଦେଖସୁ, କେବେ ବି ମିସ୍ ଆଉଟ ନାଇଁ କରୁ। ତ ତାଙ୍କୁ ବି ମତେ ଭେଟବାର ଅଛେ। ତ ଏହେଦେ ପହେଲା କୁନମୁନ ନାନୀ ଘରକେ ଯିମା, ଆଉ ଆସଲା ପରେ ସେ ନାନୀ ମାନଙ୍କୁ ଆଉ ସେ ସାର୍ ମାନଙ୍କୁ ବି ଭେଟମି, ଆପଣ ମାନଙ୍କୁ ବି ସେମାନଙ୍କୁ ଭେଟାମି। ତ କଣ୍ଟିନ୍ୟୁ କରୁନ୍ ବ୍ଲଗ, ଆଜି ବହୁତ ସାରା ଲୋକ ଦେଖବେ ଆଉ ବହୁତ ସାରା କଥାବାର୍ତ୍ତା ବି ହେମା। Thank you, ମତେ ଏତେ ପସନ୍ଦ କରବାର ଲାଗି। ତ ଚାଲୁନ୍, ଚାଲୁନ୍ ଯିମା କୁନମୁନ ନାନୀ ଘରକେ। ତ ଆମେ ଏବେ ବାହାରିଲୁ ଏଟା କୁନମୁନ ନାନୀ ଘରକେ। ଆଉ ସଞ୍ଜୁ ନାନୀ ଘରୁ କୁନମୁନ ନାନୀ ଘର ଆକ୍ଚୁଆଲି ବହୁତ ପାଖ। ଆଉ ସତ୍ କଥା କହବାକେ ଗଲେ, ଏମାନେ ଗୁଟେ ଜମାର ଆନ୍। ତ ସବୁଦିନ ସଞ୍ଜୁ ନାନୀ ଘରେ ବି ଯାଉଛନ୍ କୁନମୁନ ନାନୀ ଘରକେ। ତ ଆମେ ବାହାରଲୁ, କେଶୁ ବେଲା କି ମୁଇଁ ନାନୀର ସାଙ୍ଗେ ସ୍କୁଟିରେ ଯିମି, ଆଉ ସେ ଯାଉଛେ ଏଟା ସ୍କୁଟିରେ। ଆମେ ସମସ୍ତେ ବାହାରଲୁ ଏଟା ଗାଡ଼ିରେ। ତ ଗଲି ବହୁତ ଥର ଦେଖିଥିବେ ଗଲି ମାନେ, ନାନୀଙ୍କର ଭ୍ଲଗ ଥି। ତ ଆଜି ମୁଇଁ ସେ ଗଲି ଦେଇକିରି ଯାଉଛେଁ। ତ ଆମେ ପହଞ୍ଚି ଗଲୁ ଏଟା କୁନମୁନ ନାନୀ ଘରେ। ତ ଇନୁ ଭ୍ଲଗିଂ ଷ୍ଟପ୍ କର୍ମା, ଆଉ ଫେର୍ ମୁଇଁ ଆପଣଙ୍କୁ ଇଭିନିଂ ରେ ଭେଟୁଛେଁ ସଞ୍ଜୁ ନାନୀ ଘରକେ ଫିରଲା ବାଦ, ଆଉ ଇନୁ ଘର ତକ୍ ଜର୍ଣ୍ଣିରେ। ତ ଯାଏସି ମୁଇଁ। ସାନ ନାନୀ ଇଟା ବାଟେ ଠିଆ ଉଠିଛନ୍, ନାନୀଙ୍କର ଘର ବାଟେ। ସମସ୍ତଙ୍କୁ ଭେଟଲୁ, ଭଲ୍ ଲାଗଲା। ଆଉ ମୁଇଁ କାମରେ ଆସି ନାଇଁ ପାରେ, ହେଥିଲାଗି ଆଜି ପଲେଇ ଆସଲି। ଆଉ ଇଟା ଗଲା ଗଲା ବେଲେ ସୁଟ୍ କରିଛେଁ, ଭିତର ବିଲକୁଲ ନାଇଁ କରି। ତ ଏଇଟା ଆମେ ବାହାରି ପଡଲୁ କୁନମୁନ ନାନୀଙ୍କର ଘରୁ, ଆଉ ଦେଖାଲି, ଆଉ ଏଇଟା ନାନୀ ଗୁଟେକୁ ଭେଟଲୁ, ସେ ବି ମୋର ସବସ୍କ୍ରାଇବର ଆନ୍, ବହୁତ ଖୁସ ଲାଗଲା। ନାନୀ ସମ୍ବଲପୁରର ଆନ୍ ନା? ଝାଡୁଆପଡା। ଆଉ thank you subscribe କରବାର ଲାଗି। ଫେର୍ କେବେ ଭେଟ ପଡମା ନାନୀ। ଆଜ୍ଞା, ସମ୍ବଲପୁର କେବେ। ଆମେ ଏଇଟା ପଲେଇ ଆସଲୁ କୁନମୁନ ନାନୀ ଘରୁ। ଆଉ ଏବେ ଯେନ୍ ଷ୍ଟାର୍ଟିଂ ରେ ସୋନି ଭାଞ୍ଜିକେ ଦେଖେଇଥିଲି, ତାଙ୍କର ଘରକେ ଟିକେ ଆସିଛୁ। ସେ ନାନୀ ମାନେ ଆଇବାର କଥା, ବାକି ମୁଇଁ ପଲେଇ ଆସଲି ତାଙ୍କର ଘରକେ। ତ ଚାଲୁନ୍, ଆଗକେ ଯାହା ବି ହଉଛେ, ଫେର୍ ଆପଣଙ୍କୁ ଭେଟଉଛେଁ। ଇଟା ଆକ୍ଚୁଆଲି ସଞ୍ଜୁ ନାନୀଙ୍କର ପିଉସୀ ଶାଶୁ ଘର ଘର। ଆଉ ଇଟା ଷ୍ଟାର୍ଟିଂ ରେ ମୁଇଁ ଘରକେ ଆସଲା ବେଲେ ସେ ବଡ଼ ଦାଦା ଯେନ୍ ଅଛନ୍, ଜଷ୍ଟ ମୋର୍ ଭ୍ଲଗ ଦେଖିକିନା ସାରିଥିଲେ, ଆଉ ମତେ ଏଟା କହିଲେ କି ତମର ଭ୍ଲଗ ଜଷ୍ଟ ଏବେ ଦେଖି ସାରଲି ବୋଲିକିରି। ତ ମୁଇଁ ଯଦି ତାଙ୍କୁ ଭେଟବାର୍ ଲାଗି ଆମର୍ ଘରକେ, ମାନେ ସଞ୍ଜୁ ନାନୀ ଘରକେ ଯଦି ଡାକିଥିତି, ତ ଦୁହି ନାନୀ ଖାଲି ଆସି ପାରିଥିତେ, ଦାଦା ମାନେ ନାଇଁ ଆସି ପାରିଥିତେ। ତ ସେମାନେ ବି ବହୁତ ଦେଖସନ୍ ମୋର୍ ଭ୍ଲଗ, ତାଙ୍କୁ ଭଲ୍ ଲାଗ୍ସି। ତ ମୁଇଁ କହିଲି କି ମୁଇଁ ଏକା ଯାଏସିଁ, ସମସ୍ତଙ୍କୁ ଭେଟି ଭୁଟାକିରି ଆସ୍ମି ବୋଲିକିରି। ମନ୍ ଭିତରେ ଖାଲି ଭାବନା ଥିବାର୍ କଥା, ଭଲ୍ ପାଇବାର୍ଟା। ନା ତ କିଏ କାର୍ ନିକେ ଗଲା, କିଏ ଆଏଲା, ହେଟା ମାଇନେ ନାଇଁ ରଖେ। ଯାହାକେ ସୁବିଧା ସେ ଏକା ପଲେଇ ଯିବାର୍ଟା ମୋର୍ ହିସାବେ ବେଟର୍ ଲାଗ୍ସି। କାଁ କହୁଛେ ଗୋ, ମୁଇଁ ଜାନି ପକାଲି ଘରଟା ଚକୋଲେଟ ଖାଇକିନା ଯିବାର ଅଛେ। ଏ ଭଗବାନ। ବୋଇଲେ ତୁଇ ଚକୋଲେଟ ଖାଇ ଆଇଛୁ? ରଖିଦେଇଛେ ନା? ନାଇଁ, କିଏ ବୋଲୁଛନ୍, ଆମେ ଖାଇଦେଲୁ। ଦାଦା ଇଟା ବାହାର ରୁମ୍‌ରେ ବସିକିନା ମୋର୍ ହିଁ ଭ୍ଲଗ୍ ଦେଖୁଥିଲେ, ଆଉ ଯେନ୍ଟା ଦେଖବାର୍ କଥା ବାକି ଜିନିଷ୍ ଦେଖୁଥିଲେ। ତ ମୁଇଁ ବି ଆସଲି, ଇନ ବସିକିରି ଟିକେ ଗପସପ୍ ସମସ୍ତେ କଲୁଁ। ଆଉ ଇ LEDରେ ଲଗାସନ୍ ସବୁଦିନ, ଆଉ ଇଥିରେ ହିଁ ଦେଖସନ୍। ତ ମୁଇଁ ରମାନୀକେ ବୋଇଲି, ଏଡ଼କିଥି ଦେଖସନ୍ ମୋର୍ ଭିଡିଓ, ହେଟା ବି ଦେଖେଇ ଦିଅ ଟିଭି ଟିକେ ବୋଲି କହିଲି। ସାମ୍ନା ତ ବସିଛନ୍। ନାଇଁ କେଁ? ଭଲ୍ ଲାଗ୍ସି ତୁମର ସବୁ। Thank you. ହଁ, ଆଉ ପ୍ରାୟ ଯେନ୍ ଟ୍ରାଭେଲ୍ସ ମାନ ଯେନ୍, ତାକେ ବହୁତ ବଢ଼ିଆ ଲାଗ୍ସି। ବେଶୀ କେନ୍ଟା ଦେଖବାକେ ଭଲ୍ ଲାଗ୍ସି, ବୁଲା କିନ୍ଦ୍ରା କି ଘରୁଆଟା କି ରନ୍ଧା ବଢ଼ା? ନାଇଁ, ନାଇଁ, ବୁଲା କିନ୍ଦ୍ରାଟା। ମୁଇଁ ପିଲା ଲୋକ୍ ହିସାବେ ବୁଲା କିନ୍ଦ୍ରାଟା ମତେ ବେଶୀ ଭଲ୍ ଲାଗ୍ସି। ଆଜ୍ଞା। ଆଉ ବାକି ସବୁଟା ବି ଠିକ୍। ବେଲେ ଇଟା ଦେଖବାର୍ ଲାଗି ରେଡି ହେଇଥାଉନ୍, ପୁରୀ, ଭୁବନେଶ୍ୱର, ବାଲେଶ୍ୱର, ଫେର୍ 6 ଦିନ। ଏଇଟା ଭଦ୍ରକଟା ତ ଦେଖିଥିଲି। ହଁ, ଏଇଟା ଫେର୍ ଭଦ୍ରକ ବିହାଘରଟେ ଯାଉଛୁଁ। ହଁ। ଆଉ ଏଇଟା ପୁରୀ ଯାଉଛୁଁ ଆଜି ରାତି। ଏବେ ଆମେ ଏଇଟା ଉପରକେ ଯାଉଛୁଁ, ସେ ସାନ ନାନୀଙ୍କର ଘରକେ। କଥା ହୁଅ ଟିକେ। ମତେ କେନ୍ସି ଟିକେ ନାଇଁ ନୋ। ହାଁ? ମୁଇଁ ଯିବି, ମୁଇଁ ଆଜି ଭୁବନେଶ୍ୱର ଯିବି ତୋର ସାଙ୍ଗେ। ନାଇଁ। ନାଇଁ। ଯିବି। କାଁ ହେଲା? ଯିବି, ମୁଇଁ ଟ୍ରେନ୍ ପଛାଡ଼େ ବସିକିନା ଯିବି, ଭୁବନେଶ୍ୱର ନାଇଁ ନିଏ। ଏଇ, ହେନ୍ତା କରସନ୍ ଦିଦିକେ? ସରି କହ, ସରି କହ। କେଶୁ, ସରି କହ, ଚକୋଲେଟ୍ ନାଇଁ ମିଲେ ଆଉ। ମୁଁ ଦେବି ଯେ। ପିଇ ଦେ। ଷ୍ଟାର୍ଟିଂରେ ଯେନ୍ ଦେଖିଥିଲା ସୋନି ଭାଞ୍ଜି ଆଉ ଏହାଦେ ଯେନ୍ ଫ୍ରେମ୍‌ରେ ଅଛନ୍, ତାଙ୍କର୍ ହିଁ ଘର୍ ଇଟା। କେଶୁ ଇନକେ ଆସିକିରି ଦୁନିଆ ଆଇନ୍ କାନୁନ୍ କରୁଛେ, ଜୁସ୍ ପିଇମି, ମ୍ୟାଗି ଖାଇମି, ଚକୋଲେଟ୍ ଖାଇମି, ଚିପ୍ସ ଖାଇମି, ସବୁ କରୁଛେ। ବାକି ସୋନି ଭାଞ୍ଜିର୍ ସାଙ୍ଗେ ତାର୍ ବିଲକୁଲ ବି ନାଇଁ ପଟବାର୍। ହେନ୍ତା ହିଁ କରସି ସେ। ଆଉ ଏବେ ଇନ ମୋଷ୍ଟ ଇମ୍ପୋର୍ଟାଣ୍ଟ ଜିନିଷ୍ ଚାଲିଛେ, ଯେନ୍ଟା କି ହଉଛେ ମାଇଝି ମିଟିଂ। ତ ପହେଲା ରମାନି ବସିଛନ୍, ତାର୍ ବାଦ୍ ମୁଇଁ, ତାପରେ ସାନ୍ ନାନୀ, ତାପରେ ବଡ଼୍ ନାନୀ, ତାର୍ ସାଇଡ୍‌ରେ ବସିଛନ୍ ମା, ମାଙ୍କର ସାଇଡ୍‌ରେ ବସିଛନ୍ ବଡ଼୍ ନାନୀ, ବଡ଼୍ ନାନୀ ମାନେ ଶ୍ରେୟା ଭାଞ୍ଜିଙ୍କର ବଡ଼୍ ମା, ଆଉ ତାର୍ ସାଇଡ୍‌ରେ ସଞ୍ଜୁ ନାନୀ ବସିଛନ୍। ଏଣ୍ଟ୍ରି କଲା ବେଲେ ଯେନ୍ ଆଜ୍ଞାଙ୍କୁ ଭେଟଲେ, ସେ ଦାଦା, ଆଉ ଇଟା ହଉଛନ୍ ନାନୀ, ଆଉ ସାଇଡ୍‌ରେ ସୋଫାରେ ବସିଛନ୍ ସାନ ଦାଦା। ଆଉ ଇଟା ହଉଛନ୍ ସାନ ନାନୀ। ଯେନ୍ ଭାଞ୍ଜିଙ୍କୁ ଦେଖଲା, ତାଙ୍କର ମା ବାପା ହଉଛନ୍ ସାନ ନାନୀ ଦାଦା। ବହୁତ ଭଲ୍ ଲାଗଲା ଘରକେ ଆସିକିନା। ଫେର୍ ବହୁତ ଜଲଦି ଆସମି। ଡାକୁନ୍ ନା ଡାକୁନ୍, ମୁଇଁ ପଲେଇ ଆସମି, ମୁଇଁ ଏନ୍ତା ପଲେଇ ଆସମି। ଆସବା, ଆସବା, ଆସବା। ଆମେ ତ ଖୋଜୁଛୁ। ବହୁତ ବଢିଆ ଲାଗଲା ମୁନା, ବହୁତ ବଢିଆ ଲାଗଲା। ଆଉ ଆମର ମୁନା ଦାସ କ୍ରିଏସନର ଦେଖବେ, ଲାଇକ୍ କରବେ, ସବସ୍କ୍ରାଇବ କରବେ, ସେୟାର କରବେ। Thank you, thank you. ତ ଆମେ ଏବେ ବାହାରସୁଁ, ଫେର୍ ବହୁତ କାମ ବାକି ଅଛେ। ସଞ୍ଜୁ ନାନୀ ଘରକେ ଛାଡ଼ମୁ ଆଉ ଫେର୍ ବେଲପାହାଡ଼। ତ କଣ୍ଟିନ୍ୟୁ କରୁନ୍ ଭ୍ଲଗ, ଏଣ୍ଡ କର୍ମା ଯେତେବେଲେ ତକ୍ ମୁଇଁ ଭୁବନେଶ୍ୱର ଲାଗି ନାଇଁ ବାହାରସି। ତ ଏଇଟା ଫେର୍ ସଞ୍ଜୁ ନାନୀ ଘରେ ପହଞ୍ଚି ଗଲୁ ଆଉ ମୋର୍ ଫେଭରେଟ୍ ଚାହାଟା ପିଇଦେଲି। ବାଜିଗଲାନ 4:30, ବାହାରମାନ, ବହୁତ କାମ ବାକି ଅଛେ। ଆଉ ଇ ଭ୍ଲଗିଂକେ କଣ୍ଟିନ୍ୟୁ ନାଇଁ କରୁ, କଣ୍ଟିନ୍ୟୁ କର୍ମା ଯେନ୍ ବାହାରମି ଭୁବନେଶ୍ୱର ପୁରୀ ଲାଗି, ସେନୁ ଫେର୍ ଭ୍ଲଗ ଷ୍ଟାର୍ଟ କର୍ମା। ତ ବହୁତ କାମ ଅଛେ, ଇନୁ ଯଦି ଲେଠରା ତେଲ ଗଲି ତ ଲେଠରା ତେଲ ହେଇଯିବା। ତ ଇନ ଭ୍ଲଗକେ ଏଣ୍ଡ କରୁଁ। ଆଶା କରୁଛେଁ ଆପଣଙ୍କୁ ଇ ଭ୍ଲଗଟା ବହୁତ ପସନ୍ଦ ଆସିଥିବା। ତାର ଆଗରୁ ଗୁଟେ ଜିନିଷଟେ କନଫେସ୍ କରବାକେ ଚାହୁଁଥିଲି, କେଭେ ବି ନାଇଁ ଭାବିଥାଇ କି କୁନମୁନ ନାନୀ ଘରକେ ଏନ୍ତା ସିଚୁଏସନରେ ଆସମି ବୋଲିକିରି। ଭାବିଥିଲି ଭଲ୍ ଦିନଟାକେ ଆସମି, ସବୁ ନର୍ମାଲ ଥିବା, ମସ୍ତ ଖାଇ ପିଇକିନା ଯିମି ବୋଲି, ବଟ୍ ଆଜି ମନ ନାଇଁ ମାନଲା, ହେଥିଲାଗି ମୁଇଁ ଭ୍ଲଗିଂ ନାଇଁ ବି କରି। ମତେ ହେନ୍ତା ଜାଗାରେ ପସନ୍ଦ ବି ନାଇଁ ଲାଗେ, ହେଥିଲାଗି ନାଇଁ କରି। ତ ପ୍ଲିଜ ମାଫ କରବେ। ଲାଷ୍ଟରେ ଆସଲା ବେଲେ ଖାଲି ନାନୀଙ୍କୁ ଟିକେ ଦେଖେଇଦେଲି, ବାହାରଲା ବେଲେ ବାଏ କରୁଥିଲେ। ତ ବସ୍, ଯଦି ଭଲ୍ ଲାଗଲା ଭିଡିଓ, ପ୍ଲିଜ ଲାଇକ୍ କରିଦେବେ, ଯେନ୍ ମାନେ ବି ନୂଆ ଆସିଛନ୍ ସବସ୍କ୍ରାଇବ କରିଦେବେ। ମୁଲୁ ଶେଷ ମୋର ଭିଡିଓ ଦେଖିଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଇତାର ନୁ ପରେ ଖାଲି ଭ୍ଲଗିଂ ହେବା, ଆଉ that two ବୁଲା କିନ୍ଦ୍ରା ହେବା। ମୋର ଫ୍ୟାମିଲି ମେମ୍ବର ବହୁତ ଲୋକ ଆପଣଙ୍କୁ ଭେଟାମି, ବହୁତ ଟେ ଜାଗା ଦେଖାମି। ମୋର ପୁର୍ନା ପୁର୍ନା ୟାଦେଁ, ଯେନ ମୁଇଁ ଅଫିସ ମାନେ ଯେନ ମୁଇଁ ଟ୍ରେନିଂ ଫ୍ରେନିଂ କରିଛେଁ, ଯଦି ଦେଖେଇ ପାରିଲି ସେଟା ବି ଦେଖାମି। ତ ସବସ୍କ୍ରାଇବ କରିଦଉନ୍, ତ ନୋଟିଫିକେସନ ପାଇଯିବେ, ଆଉ ଯେତେ ଜଲଦି ପାରବେ ମୁଇଁ ଭିଡିଓ ଛାଡ଼ଲେ ଦେଖି ପାରବେ। ତ ଆଜିର ଭ୍ଲଗ କେ ଇନ ଏଣ୍ଡ କରୁଁ, ରହିଲି, ଜୁହାର।